ଏକ୍ଚୁଆଲି ଗାଇସ୍, ଆମର୍ ଗାଁରେ ନେଟୱାର୍କ ନି ପାଏ, ତ ମୁଇଁ ଗାଁରେ ରହିଛେଁ ବହୁତ ଦିନ ହେଲାନ, ହେଥିଲାଗି ଭିଡିଓ ସେୟାର କରି ନି ପାରବା। ତ ଚାଲ, ଆଜକା ମୁଇଁ ବନଉଛେଁ। ଦେଖ, ଇଟା ରାସ୍‌କଡ଼ା ଶାଗ୍। ତ ପହେଲା ଶାଗ୍ ନେଇକରି ଭଲସେ ଧୁଇ ଧୁଆ କରି ଇଟା କାଟି କୁଟା କରି ରଖିଦେଇଛେଁ କୁଲାନ। ତାପରେ ଦେଖ, ଇଟା ଚୁଲି ଜଲେଇକରି କଢ଼େଇ ବସାନି, ଆଉ ଇଟା ବରି 10-12ଟା ହେବା, ଇଟା ତେଲେ ଟିକେ ଲାଲ୍ କରି ଭାଜି କରି କାଢ଼ିଦେନି। ତାପରେ ଦେଖ, ସୁର୍ଷୋ ଆଉ ଶୁଖା ମିର୍ଚା, ପିଆଜ ଦେଇକରି ଟିକେ ଭାଜିଦେନି, ଆଉ ତାପରେ ଟମାଟୋ ଦୁଇଟା କାଟିକରି ଦେଇକରି ଭାଜିଦେନି। ତାପରେ ସେ ଶାଗ୍‌କେ ଲଗେଇ ଦେଇକିନା ଟିକେ ହେଠି ଫୁଟଲେଇ ଦେସି। ଆଉ ତାପରେ ଦେଖ, ସେ ବଡ଼ିକେ ଇଟା ହାତେ ଟିକେ ଦୁଇ ଦୁଇ ଫାଲ୍ କରି ଚୁରମୁଟି ଦେସି। ଦେଖ, ତାପରେ ସେ ବଡ଼ିକେ ଲଗେଇ ଦେସି ଆଉ ସ୍ୱାଦ ଅନୁସାରେ ନୁନ୍। ବଏଲେ ପହେଲା ଶାଗ୍ ଜହଟି ଦିଶୁଥିସି, ହେଥିଲାଗି ପରେ ଟିକେ ସିଝଲା ପରେ ନୁନ୍ ଦେଲେ ଜନା ପଡ଼୍ସି, ଆଗରୁ ଦେଇଦେଲେ ଟିକେ ବେଶୀ ଲାଗିଯାଏସି। ଦେନ୍ ଦେଖ, ଇଟା ଭାଜି ଭୁଜା କରି ଦେଖ, ରେଡି ହେଇଗଲାନ ଆମର୍ ଶାଗ୍। ତମେ କେନ୍ତା କରି ରାନ୍ଧସ ଇ ଶାଗ୍‌କେ ଆଉ କାଏଁ ଶାଗ୍ ବୋଲସ ତମର୍ ଆଡ଼େ ଯେ, କମେଣ୍ଟ କରବ। ରହେନି, ଟାଟା, ବାଏ ବାଏ, ଜୟ ଜଗନ୍ନାଥ।